ଫାଇନାଲି ଦେଖିପାରୁଥିବ, ବୋଲବମ୍ ଯାଉଛେ ଇଟା। ଦେଖ। ତ hello guys, welcome to back to my Sambalpuri new vlog. ତ ଆଶା କରୁଛେଁ ତମେ ଭଲ୍ ଥିବ, ମୁଇଁ ବି ବହୁତ ଭଲରେ ଅଛେଁ। ଆଉ ଆଜି ହଉଛେ ରାଖୀ ପୂର୍ଣ୍ଣିମା, ଜାନିଥିବ ଆଜି। ଆଉ ମସ୍ତ ସକାଲେ ପେରାନ ଆଏସନ୍, ଆମେ ବ୍ଲଗିଂ ଷ୍ଟାର୍ଟ କରିଛେଁ। ତ ଚଲା, ବ୍ଲଗିଂଟି କଣ୍ଟିନ୍ୟୁ ରହିଥିବ। ଆଜି ଅଲଗା ଆଡ଼େ ଯିବାର ପ୍ଲାନିଂ ବନେଇଛୁଁ, ଯିମା କେନେ ଯେ, ତ ବ୍ଲଗ୍ ଥି ଲାଗି ରହିଥିବ, ଜାନିଯିବ ହେଲା। ଆଉ ସକାଲ ସକାଲର ଭିଉ ଦେଖ କେନ୍ତା ଅଛେ, ଖାଲି ଦେଖିପାରୁଥିବ କେନ୍ତା ଖତରନାକ ଅଛେ। ପୁରା ସବୁଆଡ଼େ ଗ୍ରୀନ୍ ଗ୍ରୀନ୍ ଦିଶୁଛେ ସବୁଆଡ଼େ, ଦେଖିପାରୁଥିବ। ଫାଇନାଲି ମସ୍ତ ରାଖୀ ରୁଖା ବାନ୍ଧିକରି ମୁଇଁ ଗୋଟେ ରେଡ଼ି। ଆଉ ଯିମା ମନ୍ଦିର ଗୋଟେ, ଯେନ୍ଟା କି ଲିଙ୍କ୍ ବାହାରିଛେ, ତ ସେନକେ ଯିମା ଆଜି। ତ ବ୍ଲଗ୍ ଥି ଲାଗି ରହିଥିବ, ବହୁତ ଇଣ୍ଟରେଷ୍ଟିଂ ହେବା। ତ ଚାଲ। ଫାଇନାଲି ମୋର୍ ସାଇକେଲ ଦେଖିପାରୁଥିବ, ହେଇଗଲା ରେଡ଼ି। ଆଉ ଦୁଇ ଜଣ ଯିମା ଏସନ୍ ଆମେ। ତ ରୋଡ଼େ ସେମାନେ ଗୋଟେ ଅଟକିଛନ୍, ତ ସେନ ଯିବା, ତାର୍ ସାଙ୍ଗେ ମିଲିକରି ଯିମା ସଙ୍ଗେ। ତ ଚାଲ, ବ୍ଲଗ୍ ଥି କଣ୍ଟିନ୍ୟୁ ଲାଗି ରହିଥିବ। ଚାଲ। ତ ଫାଇନାଲି ଦେଖିପାରୁଥିବ, ଏସନ୍ ମୁଇଁ ବାହାରିଛେଁ, ଏଇଟା ସାଇକେଲଟେ ଯାଉଛେଁ, ସାଇକେଲ ତେ ଏକା ଯାଉଛେ ଭାଇ, ଦେଖିପାରୁଥିବ। ତ ଚାଲ, ସେମାନକେ ମିଲମା ଆରୁ ତାକର୍ ସଙ୍ଗେ ଯିମା। ତ ବ୍ଲଗ୍ ଥି ଲାଗି ରହିଥିବ କଣ୍ଟିନ୍ୟୁ, ଯିମା ଚାଲ ଆଗକେ। ତ ଫାଇନାଲି ବୋଇଲେ କାଜି ଗଲି ସିନ୍ ଟିକେ ଦେଖି ନାଇଁ ପାରି ଆମେ। ତ ଜଷ୍ଟ ଭାଇ ସନ୍ ଏଇଟା ଭେଟିଛେ, ଦେଖ ଭାଇ ଅଛନ୍ ଆଉ ଯିମା ଇଆଡ଼େ ଆମେ। ତ ବ୍ଲଗ୍ ଥି କଣ୍ଟିନ୍ୟୁ ବନି ରହିଥିବ, ଯିମା ଆଗକେ ଚାଲ। ଆଉ ମସ୍ତ ବର୍ଷା ଟିକେ ଟିକେ ହଉଛେ ପୁରା, ଦେଖି ପାରୁଥିବ। ଆଉ ଦେଖ, ସାଇକେଲ ଥି ଫ୍ଲାଗ ଗୋଟେ ଲଗାଇଛନ୍ ମସ୍ତଟା। ଆଉ ଆଗକେ ଯାଉଛୁ ଆମେ, ଆଉ ବର୍ଷା ଟିକେ ଟିକେ ହଉଛେ। ତ ଚାଲ, ଏସନ୍ ପହଞ୍ଚମା ଆମେ ମୁଣ୍ଡାପଲା, ମୁଣ୍ଡାପଲାରୁ ଯାଇକି କୋପିଆ। ତାର୍ ଆଗେ ଅପଡେଟ୍ ଦଉଛୁ ଆମେ ତମକେ। ଚାଲ, ବ୍ଲଗ୍ ଥି କଣ୍ଟିନ୍ୟୁ ବନି ରହିଥିବ, ଯିମା। ଫାଇନାଲି ଦେଖିପାରୁଥିବ, ବୋଲବମ୍ ଯାଉଛେ ଇଟା। ଦେଖ, କେନ୍ତା ଅଛେ ଖାଲି ପୁରା ସବୁଆଡ଼େ ଦେଖିପାରୁଥିବ, ଇଏ ଅଛେ ପୁରା। ପହଞ୍ଚିଛୁ ଝାଗରଗୁଡ଼ା। ଝାଗରଗୁଡ଼ା ଦେଖ, ପାହାଡ଼ ମାନେ କେନ୍ତା ବଡ଼ ବଡ଼ଟା ଅଛେ, ଦେଖିପାରୁଥିବ। ଆଉ ଯାଉଛୁ ରୋଡ଼େ ଆମେ, ଆଉ ଇନୁ ମିନିମମ୍ ବି 15 କିଲୋମିଟର ପଡ଼ିଯିବା, ଯେନ୍ଟା କି କେନ୍ଟା ବସନ୍ତ ଉଦେଶରୁନ୍ 15 କିଲୋମିଟର ପଡ଼ିଯିବା ଇନୁ। ତ ଚଲ, ବ୍ଲଗ୍ ଥି ଲାଗି ରହିଥିବ ହେଲା। ଫାଇନାଲି ଆମେ ପହଞ୍ଚିଛୁ ଉଦୟପୁରନ୍ ବ୍ରିଜ୍, ଦେଖିପାରୁଥିବ କେନ୍ତା ମସ୍ତ ଅଛେ ପୁରା ସବୁଆଡ଼େ। ଆଉ ପାଏନ୍ ବି ଟିକେ ଟିକେ ଆସୁଛେ, ଦେଖ ଏନ୍ତି ଅଛେ ପୁରା। ଆଉ ଇଟା ଆମର୍ ସାଇକେଲ ଦୁଇଟା ଅଛେ, ଦେଖିପାରୁଥିବ, ଏନ୍ତି କିଛି ଅଛେ। ଆଉ ଆଗକେ ଗଲେ ଯେନ୍ଟା କି ପଡ଼ିଯିବା ଯେନ୍ଟା ମନ୍ଦିର ବସନ୍, ମନ୍ଦିର ତ ନି ବନାବାର୍, ଯିମା ଆଗକେ। ତ ବ୍ଲଗ୍ ଥି କଣ୍ଟିନ୍ୟୁ ବନି ରହିଥିବ, ଚଲ। ତ ଜଷ୍ଟ ଏସନ୍ ବ୍ରିଜ୍ ନୁ ବାହାରି ଗନୁ, ବ୍ରିଜ୍ ନୁ ଏସନ୍ ଯାଉଛୁ ଆଗକେ। ଦେଖିପାରୁଥିବ କେନ୍ତା ସବୁଆଡ଼େ ପୁରା ହରିଆଲା ହରିଆଲା ଦିଶୁଛେ, ଚାଷ୍ ମାନେ କରିଛନ୍ ସବୁଆଡ଼େ ପୁରା। ଦେଖ, ଏନ୍ତି କିଛି ଅଛେ, ଯାଉଛନ୍ ସାଇକେଲ ଥି, ଦେଖିପାରୁଥିବ। ତ ଚଲ, ବ୍ଲଗ୍ ଥି କଣ୍ଟିନ୍ୟୁ ବନି ରହିଥିବ, ଯିମା ଆଗକେ। ତ ଫାଇନାଲି ମସ୍ତ ପହଞ୍ଚି ଗନୁ ଆମେ। ଯେନ୍ତା ଦେଖନୁ ପୁରା ଉନ୍ଲୁ ତେଲ୍ ଯାଉଛନ୍ ଭାଇ, ଦେଖିପାରୁଥିବ ସବୁଆଡ଼େ ପୁରା ଇ ମୁଡ଼ସାନୁ ସେ ମୁଡ଼ସା ତକ୍ ଲାଷ୍ଟ ତକ୍ ଏକା ଅଛେ, ଦେଖିପାରୁଥିବ। ତ ଚାଲ, ବ୍ଲଗ୍ ଥି କଣ୍ଟିନ୍ୟୁ ବନି ରହିଥିବ। ତ ଫାଇନାଲି ଦେଖିପାରୁଥିବ କେତେ ନି କେତେ ପୁରା ସବୁଆଡ଼େ ପୁରା ଭିଡ଼ ଅଛତ୍। ଆଉ ମୁଇଁ କୁଇ କରି ଟିକେ ବନେଇ ନି ପାରି, ଦେଖିପାରୁଥିବ ପୁରା ସବୁଆଡ଼େ। ତାର୍ ନୁ ଉନ୍ଲୁ ତେଲ୍, ଉନ୍ଲୁ ତେଲ୍ ଆସୁଛନ୍ ଭାଇ, ଯେନ୍ଟା କି ମନ୍ଦିର୍ ଲେଖେ, ମନ୍ଦିର୍ ତ ନି ନା, ଲିଙ୍କ୍ ଅଛେ। ତ ବ୍ଲଗ୍ ଥି କଣ୍ଟିନ୍ୟୁ ବନେଇ ରହିଥିବ। ଚାଲ ଯିମା ଆଗକେ। ତାର୍ ନୁ ଆମେ ନଡ଼ିଆ ନୁଡ଼ି ଘିନି କରି, ଦେଖିପାରୁଥିବ, ବାବା ଇନ ବସିଛନ୍। ନଡ଼ିଆ ନୁଡ଼ି ଘିନି କରି ଯାଏସୁଁ ଆମେ ମନ୍ଦିର୍ ଲେଖେ। ତ ଫାଇନାଲି ନଡ଼ିଆ ନୁଡ଼ି ଘିନି ସାରିଲା ପରେ ଆମେ ଲାଗି ଲାଇନ୍, ଆର୍ ଲାଇନ୍ ଦେଖ ପୁରା କେତେ ଭିଡ଼ ଅଛେ ପୁରା ସବୁଆଡ଼େ ଦେଖ। ତ ବ୍ଲଗ୍ ଥି କଣ୍ଟିନ୍ୟୁ ବନେଇ ରହିଥିବ, ଚାଲ। ତ ଫାଇନାଲି ଇସନ୍ ମୁଇଁ ଖାନା ଖୁନା ଖାଇକରି ମସ୍ତ ଫ୍ରେଶ୍। ଆଉ ଦେଖିପାରୁଥିବ, ରାଏତ୍ ବି ହେଇଗଲାନ। ଦେଖ, ଆସୁନ୍ ଆସୁନ୍ ପୁରା ରାଏତ୍ ଏକା ହେଇଗଲା। ତ ଆଉ ଗୁଟେ ଇଣ୍ଟରେଷ୍ଟିଂ ନ୍ୟୁ ବ୍ଲଗ୍‌ରେ ଫେର୍ ଥରେ ମିଲମା, ତବ ତକ୍ କେ ଜୟ ମା ସମଲେଇ।